ହ୍ୟାଲୋ, ହାଏ, ନମସ୍କାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଉ ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନକୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, କେତେ ସୁନ୍ଦର ପରିବେଶ ଭିତରେ ଆମର ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ସବୁଠାନୁ ବଡ଼ ରେଲୱେ ଷ୍ଟେସନ୍, ଯେନ୍ଟା କି ଇନ୍ ଫ୍ୟୁଚର୍, ନିକଟ ଭବିଷ୍ୟତରେ ଗୁଟେ ରେଲୱେ ଜଙ୍କସନ୍ ହେବାର୍ ଲାଗି ଯାଉଛେ କିଛି ବର୍ଷ ପରେ। ଆଉ ସେ ବୌଦ୍ଧ ରେଲୱେ ଷ୍ଟେସନରେ ଆପଣମାନକୁ କିଛି ଜାନକାରୀ ଦେବାର୍ ଲାଗି, ଆପଣମାନକୁ କିଛି ଇନର୍ ଲାଟେଷ୍ଟ ଭିଡ଼ିଓ ଦେଖାବାର୍ ଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ଅଛେଁ। ଦେଖୁନ୍, ଆପଣ ଯେନ୍ ଆଡ଼େ ଦେଖିବେ, ସିଆଡ଼େ କାମ ଚାଲିଛେ ସବୁଆଡ଼େ। ଆପଣ ଲୋକମାନଙ୍କର କାମ ହଉ କିମ୍ବା ମେସିନ୍ ମାନଙ୍କର କାମ ହଉ, ସବୁ ପ୍ରକାର କାମ ଚାଲିଛେ। ଆଉ ଆମେ ଯେତେବେଲେ ମାନେ 15-20 ଦିନ ପୂର୍ବରୁ ବୌଦ୍ଧ ରେଲୱେ ଷ୍ଟେସନକେ ଆସିଥିଲୁ, ଏତ୍କି କାମ ନାଇଁ ହେଇଥାଇ। ଆଉ ଯାହା ବି ହଉ, ବୌଦ୍ଧ ରେଲୱେ ଷ୍ଟେସନର କାମ ଦେଖିକିରି ବହୁତ ଖୁସ୍ ଲାଗୁଛେ। ଆପଣ ପ୍ରତ୍ୟେକ ପ୍ରକାର କାମ, ଆପଣ ଗୁଟେ ରେଲୱେ ଷ୍ଟେସନର ବ୍ୟୁଟିଫିକେସନ୍ ଲାଗି ହଉ, ସେ ଷ୍ଟାଫ୍ କ୍ୱାର୍ଟର ଲାଗି ହଉ, କିମ୍ବା ଟ୍ରାକ୍ କାମ ହଉ, କିମ୍ବା ଇଲେକ୍ଟ୍ରିଫିକେସନ୍ ହଉ, ପ୍ରତ୍ୟେକ କାମ କିଛି ନା କିଛି ଚାଲିଛେ। ଯାହା ବି ହଉ, ସେଥିର୍ ଲାଗି ବହୁତ ଖୁସ୍ ଲାଗୁଛେ। ଆଉ ଆପଣମାନେ ଇ ଭିଡ଼ିଓ ମାଧ୍ୟମରେ ବୌଦ୍ଧ ରେଲୱେ ଷ୍ଟେସନର ଲାଟେଷ୍ଟ ତାଜା ଅପଡେଟ୍ ଜାନିପାରବେ ବୋଲି ମୋର ଆଶା। ତ ଭିଡ଼ିଓ ଲାଷ୍ଟ ତକ୍ ଦେଖମା ବିନା ସ୍କିପ୍‌ରେ। ଦେଖୁନ୍, ଇଆଡ଼େ ଆମର୍ ଷ୍ଟାଫ୍ କ୍ୱାର୍ଟର ହେଲା, କଲୋନୀ ହେଲା, କିମ୍ବା ପଟ୍ରି କାମ। ଦେଖୁନ୍, ପଟ୍ରି କାମ ଆଗେ କିଛି ବାକି ଅଛେ। ମୁଇଁ ଯେନ୍ ଜାଗାରେ ଅଛେଁ, ସେ ଜାଗାରୁ ଆଗକେ ଲୋକମାନେ କାମ କରୁଛନ୍ ଆଗାଡ଼େ। ଆଉ ଏଇ ଜାଗାରେ ଯେନ୍ଟାକି ଷ୍ଟେସନ୍ ପାଖାପାଖି ଏରିଆରେ ଆମର୍ ବାଡ଼ା ଦିଆ କାମ ଚାଲିଛେ। ଦେଖୁନ୍, ୱାୟାର ବକ୍ସ ମାନେ ପୁରା କାମ କମ୍ପ୍ଲିଟ୍ ହେଇ ସାରିଲାନ। ଆଉ ଇଲେକ୍ଟ୍ରିଫିକେସନ୍ ଲାଗି ଖୁଁଟା ମାନେ ପୁରାପୁରି ରେଡ଼ି। ଆଉ ଇ ଫେସ୍‌ଟା ଯେନ୍, ଏଟା ଯେନ୍ ଆପଣମାନେ ଦେଖିପାରୁଥିବେ, ମାଟି ଯେନ୍ ଅଛେ, ଏ ମାଟିର କାମ ବି ବହୁତ ଜଲ୍ଦି ସରିଯିବା, ସବୁବେଲେ ଚାଲିଛେ କାମ ଯେହେତୁ। ଆଉ ଆପଣମାନେ ସମସ୍ତେ ଜାଣିଥିବେ ଯେ ଆମର୍ ଇ ଏରିଆରେ ଲଗାତାର 12-15 ଦିନ ହେଲାନ ପ୍ରାୟ ବର୍ଷା ହଉଛେ। ଆଉ ବର୍ଷା ହେବାର୍ ଲାଗି କାମରେ କିଛି ଡିଷ୍ଟର୍ବାନ୍ସ ଆସିଛେ, ଫିର୍ ବି ବହୁତ ବଢ଼ିଆ ସେ କାମ ଚାଲିଛେ। ଦେଖୁନ୍, ଏଇ ଜାଗାରେ ଆମର୍ ବୌଦ୍ଧ ରେଲୱେ ଷ୍ଟେସନରେ ଇଲେକ୍ଟ୍ରିଫିକେସନ୍ ଲାଗି ଖୁଁଟା ଗଡ଼ାଗୁଡ଼ି ଷ୍ଟେସନ୍ ଏରିଆରେ ପ୍ରାୟ ସବୁ ସରିଗଲାନ, ଅପ୍ ଟୁ ସରସରା ପାଖ୍ ପାଖ୍ ତକ୍, କିନ୍ତୁ ତାର ଟଣା ନାଇଁ ହେବାର୍ ତାଲି। ଆଉ ଏଠାନେ ଦେଖୁନ୍, ଇନ ତିନିଟା ଲାଇନ୍ ଅଛେ। ଆମର ଇ ଯେନ୍ ମେନ୍‌ଟା ତିନିଟା ଲାଇନ୍, ମେନ୍ ଲାଇନ୍ ଗୁଟେ, ତାର୍ ବାହାରେ ସାଇଡ୍ ଲାଇନ୍ ଦୁଇଟା ଅଛେ। ଆଉ ସେ ସାଇଡ୍ ବର୍ତ୍ତମାନ ତକ୍ ଚାରିଟା ଟ୍ରାକ୍ ପଡ଼ିଛେ, ବିଛା ହେଇଛେ। ଆଉ ଆଗକେ କାଣା ହେବା ପରେ ଯାଇକିରି କହିହେବା, ଯେହେତୁ ବର୍ତ୍ତମାନ ବୌଦ୍ଧ ରେଲୱେ ଷ୍ଟେସନକେ ଟ୍ରେନ୍ କେନ୍ତା କରି ଚଲବା ଜଲ୍ଦି ଯେ ସେଟାକେ ଫୋକସ୍ କରାହଉଛେ। ସାଇଡ୍‌ଟା ବର୍ତ୍ତମାନ ଧ୍ୟାନ ନାଇଁ ଦେବାର୍ ହେତେ, ଖାଲି ଟ୍ରାକ୍ ପଡ଼ି ଯାଇଛେ ସେ ଆର ସାଇଡ୍। ଆଉ ଦେଖୁନ୍, ଇଆଡ଼େ କ୍ରେନ୍ ଫ୍ରେନ୍ ସବୁ ପ୍ରତ୍ୟେକ ଜାଗାରେ କାମ ହଉଛେ। ଗୋଟେ ବିରାଟ ବନ୍ଧଟେ ଅଛେ ରେଲୱେ ଷ୍ଟେସନ ବିଲ୍ଡିଂର ପାଖେ ପାଖେ। ଦେଖୁନ୍ ଷ୍ଟେସନ ବିଲ୍ଡିଂ। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନକୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।